ହାଇ ଫ୍ରେଣ୍ଡସ୍, ନମସ୍କାର। ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଶୋଭାସ୍ ଲାଇଫ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଏଇଟା ନା ବହୁତ ଦିନ ହେଇଗଲାନ ମୁଇଁ ଭିଡ଼ିଓ ନା ବନଉଥାଇ। ଆଉ କାଁ ହେଲା ଯେ ନା ଦିହି ମୋର୍ ଭଲ୍ ନାଇଁ ଥାଇ। 15 ଦିନ ଆଡ଼େ ହେଇଗଲାନ ନା ମୋର୍ ଦିହି ବିଲକୁଲ ବି ଭଲ୍ ନାଇଁ ଥାଇ, ଯେନ୍ଟା କି ଦଶହରା ପରେ ପରେ ବଲକି ଭିଡ଼ିଓ ମୁଇଁ ନା କରିପାରୁଥାଇ। ଆଉ ଆଜି ହଉଛି ଦୀପାବଲି, ଆଉ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ଦୀପାବଲି। ଆଉ ଆଜି ଭାବଲି ଯେ ଯାଅ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଏତେ ଦିନ ହେଲାନ ଭିଡ଼ିଓ ନା ବନାବାର୍ ବେଲକେ ନିଜକେ ବି ଭଲ୍ ନା ଲାଗେ କି କିଛି କାମଟେ କରୁଥିଲେ ନା କରବା ବେଲକେ ନିଜକେ ବି କିଛି ଗୁଟେ ଅଧୁରା ଅଧୁରା ବି ଲାଗ୍ସି। ଆଉ ଏତ୍କି ଦିହି ଖରାପ ଥିଲା ଯେ ନା ମତେ କିଛି ବି ଭଲ୍ ନା ଲାଗୁଥାଇ କରବାର୍ ଲାଗି, ଘରର୍ କାମ୍ ବି କରି ନା ହଉଥାଇ, ଏନ୍ତା ଦିହି ବିଗିଡ଼ି ଥିଲା ଯେ। ଆଉ ହେନ୍ତା ତ କିଛି ବେମାର୍ ସେମାର୍ କିଛି ନା ବାହାରି, କିଛି ବାହାରିଥିଲେ ଭେଲ୍ ମୁଇଁ ଇଟା କି ସେଟା ବୋଲି ଆପଣମାନଙ୍କୁ ବି ସେୟାର କରତି। କିନ୍ତୁ କାଣା ହଉଥିଲା ଯେ ମୁଇଁ ବି ଜାଣି ନାଇଁ ପାରତି। ସବୁ ଟେଷ୍ଟ ହେଲା, କିଛି ବି, ଯେନ୍ଟା କି ଥାଇରଏଡ଼, ସୁଗର ଆଉ ହିମୋଗ୍ଲୋବିନ୍, ଏନ୍ତା କରି କେତେଟା ଟେଷ୍ଟ ହେଇଛି, ଯେନ୍ଟା କି କିଛି ନା ବାହାରି। ଆଉ ଦେଖଲା ବେଲକେ କେଭେ ଭଲ୍ ନାଇଁ ଲାଗ୍ବାର୍। ବୋଇଲେ କାହାକେ କହେବ ବୋଇଲେ ବି ନା, କାଣା ହେଇଛେ ବୋଲି ପଚରାଲେ ନିଜେ କହି ବି ନାଇଁ ହେବାର୍ କି ଇଟା ହେଇଛେ କି ସେଟା ହେଇଛେ ବୋଲି। ବେଲକେ ତାରପରେ ଡକ୍ଟର ବି, ଦୁଇଥର ଡକ୍ଟର ଦେଖାଲି, ବୋଇଲେ ଦୁଇଥର ଡକ୍ଟର ବୋଲୁଛନ୍ କି ଭିଟାମିନ୍ ଡେଫିସିଏନ୍ସି ଆଉ ହେଥିର୍ ଲାଗି ଏନ୍ତା ଲାଗୁଛେ। ଆଉ ଭିଟାମିନ୍ ମାନେ ଦେଇଥିଲେ, ଯେନ୍ଟା କି ଖାଇଲି କି ଇହାଦେ ଟିକେ ଭଲ୍ ଲାଗି ବସଲାନ। ଯେନ୍ତା ଲାଗୁଥିଲା ଯେ ନା କୁହନା, ପୁରା ଦିହି ମୁଡ୍ ସବୁବେଲେ ପୁରା ଥରୁଥିବା, ଗୋଡ଼ ହାତ ପୁରା ପେନ୍ ପଡ଼ିଗଲା, ମାନେ ପେନ୍ ହେଇଗଲା ଭଳି ଲାଗୁଥାଏ, ଆଉ ପୁରା ଆଁଖ୍ କେନ୍ ଅନ୍ଧାର ପଡ଼ିଯାଏ, ଯେନ୍ଟା କି ପୁରା ଏତେ ବିରକ୍ତ ଲାଗେ ଯେ କିଛି କାମ କରବାର୍ ଲାଗି କି କିଛି ଖାଇବାର୍ଟା ତ ପୁରା ନା କହନା, ବିଲକୁଲ କିଛି ବି ଭଲ୍ ନା ଲାଗେ। ଜାଣେ ବି ଖାଇବ, ତାର୍ ଟେଷ୍ଟ ନାନ ବାଇ ଲାଗେ କି ଇଚ୍ଛା ବି ନା ହୁଏ କିଛି ଖାଇବାର୍ ଲାଗି। ବେଲେ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଆଗକେ ଦେଖମା ଭିଡ଼ିଓ। ଆଉ ଆଜି ଦୀପାବଲି ବେଲେ ମୁଇଁ ତ କିଛି କାମ୍ ଧନ୍ଦା ନାଇଁ କରି, ନିନି ସଫା ସଫି ସବୁ କରି ନେଲାନ, ଘର ଦୁଆର ଯେନ୍ଟା କି ଧୁଆ ପୁଛା ସବୁ। ଆଉ ଭଲ୍ ନାଇଁ ଲାଗବାର୍ ତ ମୁଇଁ ପେନ୍ କାଞ୍ଜି ନାଇଁ ହଜ ହ ବୋଲି ସେ ସବୁ କାମ୍ କରି ନେଇଛେ। ଆଉ ଦୁଇ ବାପ ପୁଅ ତ ସକାଲୁ ପଲେଇ ଗଲେନ। ଲକ୍ଷ୍ମୀ ପୂଜା ଷ୍ଟାର୍ଟ ହେଇଯାଏସି ଦୀପାବଲି ବେଲକେ ବେଲେ ନା। ବାବୁ ବି ତାକର୍ ସାଙ୍ଗେ ଇହାଦେ କରି ଧରି ପାରଲାନ ବେଲକେ ବାବୁ ବି ତାକର୍ ସାଙ୍ଗେ ଯାଇଛେ। ଆଉ ମିଷ୍ଟରକର୍ ତ ନା କହନ, ଆଜି ଯେନ୍ ଭିଡ଼ ଯେ ଉସ୍ତାର ନାଇଁ ଆଜି। ଆଉ ଆପଣମାନେ କେନ୍ତା କେନ୍ତା କରି ଦୀପାବଲି ମନାସନ୍, କମେଣ୍ଟରେ ବତାବେ। ଆମର୍ ଘରେ ତ ଜେଣ୍ଟସ୍ ମାନେ ନାଇଁ ଥିଲା ବାଗିର୍, ମିଷ୍ଟର କେତେବେଲେ ଆଏସନ୍ ଯେ କିଛି ଠିକ୍ ନାଇଁ ଥାଏ। ସକାଲୁ ବି ଆଏସନ୍, 3-4 ବଜେ ବି ସକାଲ ପାଇ ଯାଏସି। ଇହାଦେ ନା ସକାଲୁ 7-8 ବଜେ ନୁ ଘରୁ ପଲାସନ୍ ଯେ ନା ରାଏତ୍ ଭର୍ ବି ଆସି ନାଇଁ ପାରନ୍ ବାଗିର୍। କି ଜାନେ ବୁଆ କେନ୍ତା କରି ଲୋକ୍ ପୂଜା କରୁଥିସନ୍, ସେ ରାଏତ୍ ଭର୍ ବି ଜୁଗିକରି ଯେ ଟାଇମ୍ ବତଉଥିସନ୍ ଯେ ମାନେ ମୋର୍ ମୁଡ୍ ଖରାପ୍ ପୁରା କି ଏତ୍କି ଟାଇମ୍‌ରେ ବି ଲୋକ୍ ପୂଜା ପାଠ୍ କରସନ୍ ବୋଲି। 12 ବଜେ, 1 ବଜେ, 2 ବଜେ ଏନ୍ତା ଟାଇମ୍ ମାନକୁ ବି ପୂଜା ପାଠ୍ କରୁଛନ୍ ଲୋକ୍। ଆଉ ମାରବାଡ଼ି ମାନକର୍ ପରେ କାଣା ହେସି, ସେମାନେ ଗୁଟେ ସିଂହ ଲଗ୍ନ ବୋଲି କହେସନ୍ ସେଟାକେ, ସେମାନେ 12-1 ବଜେ ପରେ ସେଟା ତାକର୍ ସେ ଲଗ୍ନ ଆଏସି ଆଉ ସେଟା ପୂଜା ପାଠ୍ କରସନ୍। ଆଉ ବହୁତ ଲୋକ୍ ସେ ନିୟମ ନା ମାନନ୍, ଯେନ୍ଟା କି ବଢ଼େ ପୁରୁ କରିନେସନ୍। କେତେ ଲୋକ୍ ଅଛନ୍ ଯେନ୍ଟା କି ସେ ସିଂହ ଲଗ୍ନ ହେଲେ ଯାକ ପୂଜା କରସନ୍ ବେଲକେ ସେ ଇତାରଟା କରବ, ସେତାରଟା କରବ, ଏନ୍ତା କରି କରି କିନି ହେ କେତେଟା ସେ ତାର୍ ପରେ କରସନ୍ ଯେ ତ ମୁଇଁ ନାଇଁ ଜାନି। ତାହାକୁ ପୁରା କେତେ ଟାଇମ୍ ହେସି ଯେ 3 ବାଜସି, କେନ୍ ଥର 4 ବାଜସି, ଏନ୍ତା ଠିକନା ନାଇଁ ଥାଏ। ଆଉ ଦେଖୁଁ ଆଜି କେତେବେଲେ ଆସୁଛନ୍ ଯେ। ଆଉ ଆମର୍ ଦିଆଲି ନା ସବୁଥର ଆମେ ଆମର୍ ହି ଖାଲି ଏକଲା ମନାସୁଁ। ଏନ୍ତା ଘରମାନକୁ ବିହା ବର୍ବନ୍ ହେବ ବେଲେ ସବୁ ପର୍ବପର୍ବାଣୀ ମାନକୁ ଏକଲା ହି ସବୁ କରବାର୍କେ ପଡ଼୍ସି। ଆଘେ ଆଘେ ବିରକ୍ତ ଲାଗ୍ସି ଯେନ୍ ଆମେ ତାହାକୁ କହୁଥିସି, ହେଟ୍, କାହି ପୂଜା ପାଠ୍ କଲା ଘରମାନକୁ ବିହା ନାଇଁ ହେବାର୍ କଥା, ଏନ୍ତା ପଣ୍ଡିତ ପୂଜାରୀ ଘରମାନକୁ ବୋଲସି ଯେନ୍, ହଁ, ଇ ଜନମ୍ ତ ହେଇଗଲାନ, ଦେଖମା ଆର ଜନ୍ମେ ଫିର୍ କାଣା ହେବା ଯେ ବୋଲସି। ଆଉ ସତ୍ କହୁଛେଁ ନା, ଲୋକ୍ ଯେନ୍ତା ଫଟୋ ଛାଡ଼ି ଦଉସନ୍, ଭିଡ଼ିଓ ଛାଡ଼ି ଦଉସନ୍, ଯେନ୍ତା ଦେଖିକିରି ହକାର୍ ଲାଗି ଯାଉଥିସି କି ନାଇଁ, ଲୋକ୍ ମାନେ ତାକର୍ ଘର୍ ମାନକୁ କେନ୍ତା ସେଲିବ୍ରେଟ୍ କରୁଛନ୍, ଆଉ ଆମର୍ ଘରର୍ ଲୋକ୍ ମାନକୁ ଯେ ଦେଖମି ବେଲେ ବି ନାଇଁ ମିଲେ ବୋଲି। କାଁ କର୍ମା, ଯେନ୍ଟା ବି ଅଛେ, ଚଲୋ ଠିକ୍ ଅଛେ ବାଗିର୍। ଆଉ ଏନ୍ତା ଟାଇମ୍ ମାନକୁ ତ କମାନି ଟାଇମ୍ ଏ, ଆଉ ସେ ଟାଇମ୍‌ରେ ହେଲେ ଏନ୍ତା ଘରେ ରହି ହେଲେ ପାରବି କେଁ ବାଗିର୍ ଲାଗ୍ସି, ଫିର୍ ମନ୍ ଆଉ ନିଜର୍ ମନ୍‌କେ ବୁଝେଇ ହେଇଯାଏସି। ଇଥର ଦିୱାଲୀ ଲାଗି ଫଟକା ଆନଲିନ ମୁଇଁ। ମିର୍ଚା ଫଟକା ସାତ ପ୍ୟାକେଟ୍, ଗୁଟେ ପ୍ୟାକେଟ୍‌କେ 40 ଟଙ୍କା। 60 ଟଙ୍କା, 20 ଟଙ୍କା, 20 ଟଙ୍କା, 100 ଟଙ୍କା, ନାଇଁ ସରି, 200 ଟଙ୍କା, 200 ଟଙ୍କା, 200 ଟଙ୍କା, 60 ଟଙ୍କା। ଆଉ ଏଟା ବରଗଡ଼ର ଜିରା ନଦୀର ହେନୁ ଏଥର ଲାଗିଛେ ଗାଇସ୍। ଏଟା ହେଲା ବଟରଫ୍ଲାଏ। ଏଟା ହେଲା ଟପ୍ ଟାଇଗର ଡିଲକ୍ସ। 4 ନମ୍ବରୀର। ଏଟା ରହେଲା ହେନ୍ତା ଟୁ ସଟ୍ ବେଲଟା, ମୁର୍ଗା ଛାପ୍। ଏଟା ଏଙ୍ଗରି ବର୍ଡ। ଆଉ ଏଟା ବି ମୁର୍ଗା ଛାପର ମିର୍ଚା ଫଟକା। ଗୋଟେ ପ୍ୟାକେଟ୍ ଏଟା 40। ଆଉ ଏଟା ଷ୍ଟାରଲାଇଟ୍। ଗଙ୍ଗା ଯମୁନା ଯେ ଯେ ଦେଖିଛନ୍, ଗଙ୍ଗା ଯମୁନା ବାଗେଲଟା ହିଁ ହେ। ଏଟା ବି, ହଁ, ଏଟା ଟିକେ ରେଟ୍ ଜହ ଅଛେ। ଏଟା ଟପ୍ ଟାଇଗର, ଏଟା ଷ୍ଟାରଲାଇଟ୍, ଏଟା ବଟରଫ୍ଲାଏ, ମୁର୍ଗା ଛାପ, ଏଙ୍ଗରି ବର୍ଡ, ମିର୍ଚା ଫଟକା ଏଣ୍ଡ ଏଟା ରହେଲା ଗାଇସ୍ ଆମର୍ ଝିରଝିରି। ଇଟା ଆସିଗଲା ସନ୍ଧ୍ୟାକେ। ଇଟା ନା ପୂଜା ପାଠ କରବାର୍ ଲାଗି ରେଡ଼ି ହଉଛେଁ। ଆଉ ସବୁଥରେ ଦୀପାବଲିରେ କାଣା ହେସି, ନୂଆ ଶାଢ଼ୀ ଗୁଟେ ବାହାର କରିକରି ପିନ୍ଧବାର୍ ଲାଗି ଭଲ୍ ଲାଗ୍ସି। ଆଉ ହେନ୍ତି ତ ସୋସ୍ ଦିନ ବାହାର କରିକରି ପିନ୍ଧି ନାଇଁ ପାର, ଏନ୍ତା ପୂଜା ପାଠ ମାନଙ୍କୁ ପର୍ବପର୍ବାଣୀକେ ପିନ୍ଧବାର୍ ଲାଗି ଭଲ୍ ଲାଗ୍ସି। ଆଉ ମୋର୍ ତ ବହୁତ୍ ସଉକ୍ ମାଖବାର୍, ଘସବାର୍, ସଜେଇ ହେବାର୍, ଏନ୍ତା ଜିନିଷ୍ ମାନଙ୍କୁ ନା, ମୋର୍ ବହୁତ୍ ସଉକ୍, ଯେନ୍ଟାକି ଆମର୍ ଦୁଇ ବହେନ୍ ଭିତରୁ ମୋର୍ ନାନୀର ହେତ୍କି ସଉକ୍ ନାଇଁ, ମୋର୍ ଯେତ୍କି ସଉକ୍ ଯେ। ଆଉ ସେଟା ଛୁଆଦିନୁ ଅଛେ, କାଁ କର୍ମା, କିନ୍ତୁ ଇହାଦେ ଏନ୍ତା ପରିସ୍ଥିତିରେ ପଡ଼ିଯାଏସି ଯେ ନା, ଗୁଟେ ଗୁଟେ ଟାଇମ୍ ଆଏସି ଯେ କିଛି ମାଖବାର୍ ଘସବାର୍ ଲାଗି ବି ମନ୍ ନାଇଁ ଲାଗେ। ଆଉ ଆଜି ମୁଇଁ ହେନ୍ତା ହିଁ ହେଇଥିଲି, କିଛି କରବାର୍ ଲାଗି, ମାଖବାର୍ ଲାଗି, ଘସବାର୍ ଲାଗି ବି ମତେ ମନ୍ ନାଇଁ ଲାଗୁଥି ବେଲକେ ନିନି ରଡ଼ଲା ମତେ କେତେ ଟିକେ, କାଁ ହେଲା ଯେ ତୁମେ ସବୁଥର ମାଖସ ଘସସ, ଭଲସେ ପୂଜା ପାଠ କରସ, ନୂଆ ପିନ୍ଧସ, ତୁମେ କାଁ ହେଲା ଯେ ଏଇଥର ଏନ୍ତା ହଉଛ, ଭଲ୍ ନାଇଁ ଲାଗ୍ବାର୍ ବେଲେ ଯେତ୍କି ପାରୁଛ ହେତ୍କି ହେରେ କର। ଆଉ ମଖା ଘସା କର, ନୂଆ ଶାଢ଼ୀଟେ ପିନ୍ଧ ଯେ ତମକୁ ବି ଭଲ୍ ଲାଗ୍ବା ବେଲା ବେଲକେ ଇଟା ନା ନୂଆ ଶାଢ଼ୀଟେ ପିନ୍ଧିକିରି, ମଖା ଘସା କରିକିରି ଇଟା ବାହାରଲି। ଆଉ ପୂଜା ପାଠ କର୍ମା ଏତକର। ଆଉ ଆମର୍ ଘରେ ତ ଲେଟ୍ ହେସି ପୂଜା ପାଠ, ଜାନିକିରି ମୁଇଁ ବି ଲେଟ୍ରେ କରସି କି ସେମାନେ, ମାନେ ବାବୁ ହେଲେ ଆଟଲିଷ୍ଟ ଆସ୍ବାର୍ ତକ୍ ପୂଜା ପାଠ ଚାଲୁଥାଉ ଯେ ତାହାକେ ଟିକେ ଭଲ୍ ଲାଗ୍ବା ବୋଲି। ଆଉ ଏନ୍ତା ଦିନ୍ ମାନକୁ ନ ଘରେ କିହେ ନାଇଁ ଥାନ୍ ବେଲକେ ହେନ୍ତି ଟିକେ ବି ମନ୍ ନାଇଁ ଲାଗୁଥାଏ। ଆଉ ଇଥର ତ ମତେ ହେନ୍ତି ଶରୀର୍ ବି ସାଥ୍ ନାଇଁ ଦେବାର୍ ବେଲକେ ମତେ ବିଲକୁଲ୍ କିଛି କରବାର୍ ଲାଗି ବି ମନ୍ ନାଇଁ ଲାଗ୍ବାର୍। ଆଉ ଇଥର କିଛି ନାଇଁ କରି ବି ହେନ୍ତା ଘରେ ମିଠା ମୁଠି ଖାଲି ମଗେଇ ନେଇକରି ଭୋଗ୍ ଭୁଗା ଲଗେଇ ନେଇଛେଁ। ଆଉ ନାଇଁ ହେଲେ ପୁରୀ ତରକାରୀ, ଖିରି କରସିଁ ସବୁ ଥର। କିନ୍ତୁ ଇଥର ବିଲକୁଲ୍ ମତେ ଇଚ୍ଛା ବି ନାଇଁ ଲାଗ୍ବାର୍, ତାକତ୍ ବି ନାଇଁ ଲାଗ୍ବାର୍ କରବାର୍ ଲାଗି। ଏତ୍କି ଦିନ୍ ହେଲା ନା ଦିହି ବିଗିଡ଼ିଥିଲା ବେଲକେ ନା, ସେ ଦିହି ଯଦି ଭଲ୍ ନାଇଁ ଲାଗ୍ବା ବେଲେ ଦେଖବ ତ କିଛି କରବାର୍ ଲାଗି ବି ମନ୍ ନାଇଁ ଲାଗେ ବେଲକେ ହେନ୍ତା ହେଇଛେ। ଆଉ କିଛି ନାଇଁ କରି ଏଇଥର, ଯେନ୍ଟା ବି ହେଇଛେ ପୂଜା ପାଠ କରିକିରି ସାରିନେମା ବାଗିର୍ କଥା। ଆଉ ମିଷ୍ଟର ତ ବହୁତ ଲେଟ୍ ଆଇବେ, ଇହାଦେ ନା ଆସନ୍, ତାକର୍ କିଛି ଟେନସନ୍ ନାଇନ, ଯେତେ ବେଲ୍ ନିଜେ ଜାଣା କର। ଖାନା ପିନା ବି ତାକର୍ କିଛି ନାଇଁ ଥାଏ ଘରେ। ସକାଲୁ ପଲାସନ୍ ଯେ ଦିନ୍ ଭର୍ ଘରକେ ନା ଆସନ୍, ସିଧା ରାତି ଆସବେ କି ଆର ଦିନ ସକାଲୁ ଆସବେ। ସେ ତ ଫୋନ୍ କରିଥିଲେ ଯେ ବେଲେ କି ମୁଇଁ ସକାଲର୍ 4-5 ବାଜବା, ମୋର୍ ଟେନସନ୍ ନାଇଁ ନିଅ, ତୁମେ ପୂଜା ପାଠ କର, ଖାନା ପିନା କର ବୋଲି କହିନେଲେ। ଏ ମା, ଯା ତୁଇ ଯା, ହେଆଡ଼େ ଯା। କାଟି ଆନମି କେଁ? ପୁଡ଼ି ଯିବୁ। ଦେଖୁଛ ମା? ହେ ଭଗବାନ। ହେ ଦେଖ, ଦେଖ, ହେ ଦେଖ, ଦେଖ, ହେ ଦେଖ, ଦେଖ। ନା ଆସୁ। ଭିଡ଼ିଓ ବନ। ଏନ୍ତା ଥିଲା ମୋର୍ ସବୁ, ଏନ୍ତା ଗେଞ୍ଜି। ବେଗ୍ ଅଲଗା ନ ଲାଗେ। ହେ ବାଟ ମାରି। ଦୀପ ମାନେ ଗରମ ହେଇଗଲା। ଥାଇ ଦିଅ, ନାଇଁ ଦିଅ ମା, ନାଇଁ ଦିଅ। ଇନୁ ଦିଅ। ଚୁଟ୍ଟା ମାଲେ ଚୁଟ୍ଟା ସ୍ତାନ୍ଦେ, ଆ, ରା, ରା, ରେ, ଚୁଟ୍ଟା ମାଲେ ଚୁଟ୍ଟା ସ୍ତାନ୍ଦେ। ମା ଗୋ। ତ ଯାହା ହେଇଛି ଯିବ। ଦେଖେନି ବାହାର କେତେ ଧୂଆଁ। ପୂଜା ପାଠ୍ ତ ସବୁ ସାରି ନେଇଥିଲି, ଆଉ ଝିରଝିରି ଲଗାବାରଟା ନା ସୁର୍ ନାଇଁ କରି, ଆଉ ଝିରଝିରି ନାଇଁ ଲଗେଇ ବେଲକେ ବାବୁକେ ମୁଇଁ ବେଲି, ଦେ ରେ ବାବୁ ଝିରଝିରି, ଆଉ ମହାପ୍ରଭୁକେ ଝିରଝିରି ନୁହେଁ ଲଗା ହୁଏ, ଆଉ ତାର୍ ପରେ ତୁଇ ଫଟକା ଫଟାବୁ ବେଲି, ଆଉ ଏଟା ବାବୁ ନୁ ଆନିକରି ମହାପ୍ରଭୁଙ୍କୁ ଝିରଝିରି ଜଲେଇ ନେଇକରି, ଆଉ ତାକର୍ନୁ ପହେଲା ଦେଖିନେମା, ତାପରେ ଫଟକା ଫୁଟକି ଫଟାଲେ ନା, ଛୁଆମାନେ ଭଲ୍ ଲାଗ୍ସି। ଆଉ ସେଟାକେ ମୁଇଁ ଅଟକେଇଥିଲି, ନାଇଁ ଫଟାଫୁଟି କର୍ ତୁଇ ଇହାଦେ। ଆଉ ମହାପ୍ରଭୁଙ୍କର୍ ନୁ ପହେଲା ଝିରଝିରି ଲଗେଇ ଲୁଗା ନୁ, ତାର୍ପରେ ମହାପ୍ରଭୁ ଫଟକା ଫଟାବେ ବେଲେ ସେ ମତେ ବିର୍ଜଉଥିଲା ଯେ ମହାପ୍ରଭୁକୁ ଡାକ, ମୋର୍ ସାଙ୍ଗେ ଫଟକା ଫଟାବେ ବୋଲି। ବିବାନ। ତଲକେ ଫିକ୍, ହ୍ୟାପି ଦିୱାଲୀ ବୋଲନେ। ହ୍ୟାପି ଦିୱାଲୀ। ବିବାନ। ହ୍ୟାପି ଦିୱାଲୀ ବାବୁ। ହେ ଉପରେ, ଉପରେ ନାଇଁ ଫାଟେ, ତଲେ ଫାଟବା। ଷ୍ଟାର୍ଟ ବୋଲ। ହଁ, ଷ୍ଟାର୍ଟ କଲି ନା। ଦାଦା ଉଡ଼ି ଯିବେ ପୁରା। ପୁରା ଉଡ଼ି ଯିବେ। ଉଡ଼ି ଯିବେ ପୁରା ଏଇ ଉପରକେ। ବୁମ୍। ତୁଇ ଫଟାବୁ କେଁ? ବିମାନକେ ଦେ ଫଟାବେ, ବିମାନକେ। ଆସ, ଇଆଡ଼େ ଦେଖ, ଇଆଡ଼େ ଦେଖ। ବସିଛନ୍ ଆଗାଡ଼େ ନା ଫଟା। ଇଆଡ଼େ କେ ଦେଖି। ତ ଦୀପାବଲି ନା ଏନ୍ତେ ହି ସରଲା। ଆଉ ଆପଣମାନକେ ଯଦି ମୋର୍ ଭିଡ଼ିଓ ପସନ୍ଦ ଲାଗଲା ନା, please like, share and comment କରବେ। ଆଉ ନୂଆ ଯଦି ଅଛନ୍ କିଏ ମୋର୍ ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରବେ। ଆଉ ଆଉ ଥରେ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ଦୀପାବଲି, ଆଉ ମୋର୍ ପୁରା ପରିବାର ତରଫରୁ। ଆଉ ପୁରା ପରିବାର ତ ଘରେ ନାଇଁ ଥାନ, କାଁ କର୍ମା, ହେଥିର୍ ଲାଗି ମୁଇଁ ଏକ୍ଲା କହି ନଉଛେଁ। ଆଉ ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗଲା ବେଲେ ଲାଇକ୍, ସେୟାର କରବେ।